ଦର୍ଶକ ବନ୍ଧୁ, ରେଲ ଭଡ଼ା ଆର୍ ଟେମ୍ପୁ ଭଡ଼ାକେ ଦେଖବେ ବଏଲେ ଦେଖୁନ୍, 100 କିଲୋମିଟର ଯଦି ଆପଣ ରେଲ ଥି ଯିବେ ବଏଲେ 50 କି 60 ଟଙ୍କା ପଡ଼ଲା ବେଲକେ ଯେନେ ଷ୍ଟେସନକେ ପହଞ୍ଚିବେ ଆର୍ ସେନୁ 2 କିଲୋମିଟର ଯିବାର୍ ଲାଗି 250 କି 300 ଟଙ୍କା ଦେବାକେ ପଡ଼ିଥିସି। ସମାନ କଥା ଧାନ ଚାଷରେ ବି। ଆପଣ ଧାନ ଚାଷରେ ସବୁ ଖର୍ଚ୍ଚା କରବେ ଯେତେ, ଆର୍ ଲଟା ଘିଚା ପାଖେ ଗୁଟେ ଏକରରେ 10-15 ହଜାର ଖର୍ଚ୍ଚା ହଉଥିଲେ ଖାଲି 10,000 ଏକା ଲଟା ଘିଚାର୍ ଲାଗି ଆପଣ ଖର୍ଚ୍ଚା କରବେ ବଏଲେ କେନ୍ତା କରି ଆମେ ଲଟା ଘିଚାକେ ଦୂର କରି ପାରମା? କମ୍ ସମିଆର ଭିଡିଓଟି, ଆସୁନ୍ ପୁରା ଫଟାଫଟ ଜାନମା ଆମେ କେନ୍ କେନ୍ ଲଟା ମରାକେ ଆମେ ବ୍ୟବହାର କରିକିରି ଅଧିକ ଲାଭ ପାଇପାରମା। ଦେଖୁନ୍, ଧାନ ବୁଣା ହଉ, ରୁଆ ହଉ, ଟୁଲି ଝିପା, ଗନ୍ଧା ଦୁବଲା, ସମନା ଗଡ଼ଗଡ଼ ଯେତେବେଲେ ଭର୍ତ୍ତି ହେଇଯିବେ, ଧାନ ଆର୍ ଆଗକେ ଆସି ନାଇଁ ପାରେ। ସେଥିର୍ ଲାଗି ଲଟା ଘିଚା ଦେବାର୍ ଯେନ୍ ତିନିଟା ସମିଆ, ଗୁଟେ ହେଲା ଚାଷ୍ ଆଗରୁ ଦେମା, ଚାଷ୍ କଲେ ଦେମା, ଆର୍ ଚାଷ୍ କିଛି ଦିନ ଗଲା ପରେ ଦେମା। ତିନିଟା ସମିଆର କାଣା କାଣା ଡିଟେଲ ପୁରା କମ୍ ସମିଆର ଭିଡିଓ ଦି ଫଟ ଫଟ ଜାନତେଲ୍ ଯିମା। କୁରେପୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ଇ ଦେଖୁଥିଲେ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍କେ ବଜେଇ ଦେବେ, ଯେନ୍ସି ବି ଆମେ ନୂଆ ଭିଡିଓ ଛାଡ଼ଲେ ଆପଣ ପହଲାରୁ ଦେଖିପାରିବେ। ଆସୁନ୍ ପୁରା ସିଧା ଷ୍ଟାର୍ଟ କର। ଦର୍ଶକ ବନ୍ଧୁ, ପହଲା ଦେଖୁନ୍, ଯେତେବେଲେ ଆପଣ ବୁନା କରୁଛନ୍ କି ରୁଆ କରୁଛନ୍, ମାନେ ଇଟାକେ କୁହାଯାଉଛେ ପ୍ରି ଏମାର୍ଜେଣ୍ଟ, ଚାଷ୍ ଆଗରୁ ଆମେ କେନ୍ତା କରି ଲଟା ମରା ଦେମା, ଆର୍ କେନ୍ ଲଟା ମରାକେ ଦେମା। ଦେଖୁନ୍, ଧାନ ବୁନା ଆଗରୁ ଯଦି ଆପଣ ଦେବାର୍ ଲାଗି ଚାହେଁବେ, 8-10 ଦିନ, ଦରକାର ଦେଖିକିରି 12-15 ଦିନ ଆଗରୁ ଦେବାର ବ୍ୟବସ୍ଥା କରବାରଟା ହଉଛେ ସବୁନୁ ବଢ଼ିଆ ଏ। ଆର୍ ଯଦି ଆପଣ ବୁନି ସାରିଛନ୍, ବୁନାର 10-15 ଦିନ ପରେ ଯାଇକିରି ଦେବାର ବ୍ୟବସ୍ଥା କରବାରଟା ହଉଛେ ବହୁତ ବଢ଼ିଆ ଏ। ଯଦି ଆପଣ ବୁନା ଧାନ କରୁଛନ୍, ବୁନା ନେଇ ହେବାର ଆଗରୁ ମାଟିର୍ ବତର ଥିଲା ବେଲକେ ଆପଣ ରାଉଣ୍ଡ ଅପ୍ 250, 1 ML, ଯେନ୍ଟାକି ଆମେ କହେମା 250 ML, ଗୁଟେ ଡ୍ରମ୍, 1 ଏକରରେ 1 ଲିଟର ଲାଗ୍ସି, ଇଟାକେ ସିଧା ଆପଣ ଦେଇପାରବେ। ଇ ରାଉଣ୍ଡ ଅପ୍ଟା ଦେଖୁନ୍, ମାର୍କେଟରେ ଭିନେ ଭିନେ ନାଁରେ ଆପଣ ଦେଖିପାରବେ, ଯେନ୍ଟାକି ହେଲା ଗ୍ଲାଇଫୋ 41, ମିଶନ 41, ଗ୍ଲାଇସିଲ୍, ଏନ୍ତା ମାର୍କେଟର ଭିନେ ଭିନେ ନାଁ ମାନକେ ଇଟା ଆସୁଛେ। ଇଟାକେ ଧରୁନ୍, ଆପଣ ଯେତେବେଲେ ପଲ୍ହା ପକଉଛନ୍, ପଲ୍ହା ପକେଇଦେଲେ ଆର୍ ମୁଖ୍ୟ ଜମିରେ ସିଧା ଇଟାକେ ଶୁଖା, ମାନେ ମାଟି ଟିକେ ବତର ଥିଲା ବେଲକେ ମାରିଦେବେ। ଇଟା ପୁରା ଲଟା ପୁରା ବିନାଶ ହେଇଯିବା। ଇଟା ହଉଛେ ଲଟା ମରା, ଯେନ୍ଟାକି ପ୍ରି ଏମାର୍ଜେଣ୍ଟ, ଚାଷ୍ କରବାର୍ ଆଗରୁ ଇଟାକେ ଆମେ ଦେଇପାରମା। ଧରୁନ୍ ଆପଣ କାଣା ହେଲା, ବୁନି ଦେଇ ସାରବାର୍ ଚାହୁଁଛନ୍ ଆର୍ ମୁଲ୍ଲା ବେଲକେ ବତର ହଉଛେ ବଏଲେ ବୁନାର୍ 2-3 ଦିନ ଭିତରେ ପ୍ରିଟିଲାକ୍ଲୋର 30.7% EC ଯେନ୍ଟା ବଲା ହଉଛେ, 600 ML 200 ଲିଟର ପାନି, ଇଟାକେ ଆପଣ ଦେଇପାରବେ। ନାଇଁ ହେଲେ ବୁଟାକ୍ଲୋର 50 ଶତକଡ଼ା EC, 1 ଏକରରେ 1 ଲିଟର, ଇଟାକେ ଆପଣ ସିଧା ଇଟା ମାନେ ଭାଗ କରିକିରି ମାରି ପାରବେ, ନାଇଁ ହେଲେ 10 କେଜି ବାଲି ଥି ଆପଣ ମିଶେଇକିରି ମାରି ପାରବେ। ବୁଟାକ୍ଲୋର ଯେନ୍ଟା ବୁନଲା ପରେ 2-3 ଦିନ ଭିତରେ ଇଟାକେ ଆପଣ ଦେଇପାରବେ। ନାଇଁ ହେଲେ ଇତାର ବଦଲରେ ଆପଣ ସାଥୀ 100 ଗ୍ରାମ 1 ଏକରରେ ବି ଆପଣ ଦେଇପାରବେ। ଦେଖୁନ୍, ମାର୍କେଟରେ ଓମିଟ୍, ପ୍ରିଗଲ, ରେସ୍, ପ୍ରିଟିଲାକ୍ଲୋର ବା ବୁଟାକ୍ଲୋର, ସାଥୀ, ଇ ନାଁ ମାନକେ ଇଟା ମାନେ ସବୁ ଆସୁଛେ। ଇଟା ଗଲା ଦେଖୁନ୍, ବୁନାର 2-3 ଦିନ ଭିତରେ କିମ୍ବା ରୁଆର 2-3 ଦିନ ଭିତରେ ଇଟାକେ ଦେଇପାରେ। ଧାନ ବୁନା ହଉ କି ରୁଆ ହଉ, 3-4 ପତର ପରେ ଯେତେବେଲେ 15-20 ଦିନ ହେବା, ଆପଣ ବୁନା ଧାନ ହଉ କି ରୁଆ ଧାନ ହଉ, ସେ ଜାଗାରେ ଆପଣ ଯେନ୍ଟା ଦେଇପାରବେ ବିସ୍ପାରିକ୍ ସୋଡ଼ିୟମ 10% EC, ଇଟା 1 ଏକରରେ 80 ML ଲାଗ୍ସି, 200 ଲିଟର ପାନି ଇଟାକେ ମିଶେଇକିରି ଆପଣ ଦେଇପାରବେ। ନମିନି ଗୋଲ୍ଡ, ତାପରେ ଏଡୋରା, ଇକୋୟୁନା, ସାଥୀ, ଇଟା ହଉଛେ ତାର ବେଷ୍ଟ କମ୍ପୋଜିସନ୍ ମାନେ। ନିହାତି ଦୁଇ କଥା ଜାନି ପାରିଥିବେ ବୋଲିକିରି ଆମର ଆଶା। ଫେର୍ କିଛି ନୂଆ କଥା ଧରି କୁରେପୁଲ ଟିଭିରେ ହାଜର ମୁଁ। ଆଜିର ଭିଡିଓକେ ଏଠାନେ ରଖୁଛୁ। ନମସ୍କାର।